Guys, good morning. ଆମେ ସବ୍ ବଢ଼ିଆ ଅଛୁଁ, ଆଶା କରୁଛେଁ ତମେ ବି ସବ୍ ବଢ଼ିଆ ଥିବ। ଆଉ ଇହାଦେ ଇଟା 11 ବାଜିଗଲାନ, ମୁଇଁ ଭିଡିଓ ଷ୍ଟାର୍ଟ କରଛେଁ। ଦୁକାନ ନେ ଇଟା ଇମାନେ ଅଛନ୍ ବେଲେ ବୁଲି ଆସିଛେଁ। ଇଟା ଆମର୍ ଟିକରା ଦେଖ, ଲଟା କେନ୍ତା ହେଇଛେ ମସ୍ତ। ମୁଗଫଲି ଦେଲା ହେଇଛେ ଆଉ ମକା। ଇଟା ଆମର୍ ପୁରାନା ଦୁକାନ, ଯେନ୍ଟା କି କିରାୟା ଥି ନେଇଗଲେନ। ଇଟା ସିଢ଼ି, ଏଟା ଫ୍ୟାମିଲି ରହବାର୍ କେ ବି ଘର୍ ବନିଛେ, ଛବାଇ ଉବାଇ କର୍ମା, ତାହା କିରାୟା ଦେମା। ଇଟା ଆମର୍ ବାବୁ ଘରେ ଏକଲା ଥିଲା ତ ମତେ ହାତେ ଡାକୁଛେ। ତ ଇଟା ମୁଇଁ ଫେର୍ ଯାଉଛେଁ ଆମର୍ ବାବୁ ନିକେ ନା ବେଟା। ଆଜ୍ ଲାଇଟ୍ ଗଲେ ଅଛେ ବାଗିର୍ ଲାଗୁଛେ, ହାତେ ନା ସେ କହୁଥିଲେ 5 ବଜେ ଯିବା ବୋଲୁଥିଲେ ତ। ନା ଟୁ, ମୁଇଁ ଭିଡିଓ ଷ୍ଟାର୍ଟ କରିଛେଁ, ହାଇ କରିନେ ଟିକେ। ଆମର୍ ବାବୁ ବସିକରି ଇଟା ଖେଲୁଛେ ସୋଫା ଥି।